ଭାଇ, ଆଜି ଏତେ ଗରମ ଲାଗୁଛେ ଯେ କୁହ ନାଇଁ ନା, ଆର୍ ଇନେ ଭିଡ଼ ବି ହେଇଛେ। ଯିମା ଟିକେ, ଚାଲ ନା, ଆମେ ଟିକେ ଦହିବରା ଟିକେ ଖାଏମା। କାଏଁ କି ଦହିବରା ଟିକେ ସକାଲୁ ଖାଇଲେ ନାଇଁ କି ପେଟ୍ ଟିକେ ଥଣ୍ଡା ଥଣ୍ଡା ରହେବା। ତ ଇ ଭାଇରେ ଟିକେ ପଳେଇ ଆଇଲୁ ଆମେ ଦହିବରା ଖାଏବା ଲାଗି। ତ ଦେଖମା ଟିକେ ଦହିବରା କେନ୍ ହିସାବରେ ବନଉଛନ୍ ବୋଲିକରି। ଫାର୍ଷ୍ଟରେ ଭାଇ ମସଲା ତ ଠିକ୍ ଅଛେ, ଆର୍ ଦହିବରା ଟିକେ କାଏଁ କି ପେଟ୍ ଥଣ୍ଡା ଟିକେ ରହିସି ଗୁନେ ଏକା ଦହିବରା ଟିକେ ଖାଇବାର୍ ପଡୁଛେ। ବାକି ମସଲା ଟିକେ ଟିକେ କମ୍ ଖାଇଲେ ଏକା ଠିକ୍ ରହେବା ଖରା ଦିନରେ। ଆଉ ଭାଇର୍ ବନାବା ଷ୍ଟାଇଲ୍ ଦେଖନ୍, ଆରୁ କେନ୍ ହିସାବରେ ବନଉଛନ୍, ତାର୍ ଲୁକ୍‌ଟା ଟିକେ ଦେଖିଦିଅନ୍, ଭଲ୍ ଲାଗୁଛେ ବି। ଆର୍ ଭିଡ଼ ଆପଣମାନେ ଦେଖିପାରୁଥିବେ ଯେ ଭିଡ଼ରେ ଏକା ବହୁତ ଲୋକ୍ ଜଗିଛନ୍ ବି ଇନେ ଖାଏବାର୍ ଲାଗି ବି। ଆଉ ବହୁତ ଭଲ୍ ବି ବନେସନ୍ ପରେ, ମୁଇଁ ସେଥିଲାଗି ତ ଫାର୍ଷ୍ଟ ଟାଇମ୍ ଇନେ ଆଇଲି ବଲନି, ଜୁନାଗଡ଼ରେ ଫାର୍ଷ୍ଟ ଟାଇମ୍ ଇଟା ତାଙ୍କର୍ ପାଖେ ଖଉଛେଁ। ବାକି ଯେତ୍କି ବି ଖଉଛନ୍ ଇନେ ବହୁତ ଭଲ୍ ଲାଗ୍ସି, ଆର୍ ଭିଡ଼ ଦେଖିକରି ଜଣା ପଡ଼୍ସି ଯେ ଆକ୍ଚୁଆଲି ଭଲ୍ ବନଉଥିବେ ବୋଲିକରି। ଚାଲନ୍ ଟିକେ ଦେଖମା, ଖାଏମା ଟିକେ, ଖାଏଲା ପରେ ଆକେ କେନ୍ତି ଲାଗୁଛେ ଯେ। ବାକି ଲୁକ୍ ତ ବହୁତ ବଢ଼ିଆ ଅଛେ ଲୁକ୍‌ଟା। ଆଉ ଦହି ଟିକେ ପଡ଼ବା ସେନେ, ଦହି ଟିକେ ପଡ଼ବା ବୋଲେ ଏକା ଟିକେ ଭଲ୍ ଲାଗ୍ବା ନା। ଆର୍ ଭାଇ ଷ୍ଟାଇଲ୍ ବି, ବନାବା ଷ୍ଟାଇଲ୍ ବି ଠିକ୍ ଅଛେ ପୁରା, ଭଲ୍ ବି ଅଛେ। ଆଉ ସବୁ ଯାକ ଖାଏବାର୍ ଲାଗି ରେଡ଼ି ହେଇଯାଇଛନ୍, ଖାଲି ଆମର୍ ଲାଗି ପଳେଇ ଆସବାର୍ ଅଛେ ଭାଇ। ଆଉ ଶିବକେ ଟିକେ ଦେଖମା ଆମ, ଆଉ ଲାଡୋକେ ଧରିକରି ଆମେ ପଳେଇ ଯାଇଛୁ ସବୁ ଯାକ ଖାଏବାର୍ ଲାଗି ଏକା। ଶିବ ତ ଆରାମସେ ଖାଇ ଦଉଛେ, ମୁଇଁ ବି ଟିକେ ଖାଇ ଦେସି। ଆଗ ଲାଡୋକେ ଟିକେ ଖୁଆଇଦେମା, ଲାଡୋକେ କେନ୍ତି ଲାଗୁଛେ ବୋଲେ। ସେ ତ ଦହିବରା ନାଇଁ ଖାଏ, ଫିର୍ ବି ପୁରା ସେ ଖାଏଲା ବୋଲେ ଠିକ୍ ଅଛେ ବୋଲେ ସେ ଖାଏଲା ଟିକେ। ଆଉ ମୁଇଁ ବି ଟିକେ ଖାଇକରି ଦେଖ୍ସି କେନ୍ତି ଲାଗୁଛେ ଯେ। ଟିକେ ଜୁସ୍, ଚଲବା, ବଢ଼ିଆ ଅଛେ, ଭଲ୍ ଅଛେ ବି। ଆଉ ଦହିବରା କାଣା କି ଆମେ ପାର୍ସଲ୍ ବି ଟିକେ ଧରି ଦଉଛୁ। ପାର୍ସଲ୍ ଧରଲା ପରେ ମୋର୍ ଗୋଟେ ଚାଇଲ୍ଡହୁଡ୍ ଫ୍ରେଣ୍ଡ ଗୋଟେ ମିଶିଗଲା ମୋକେ, ସଞ୍ଜୀବକେ। ତାର୍ ସଙ୍ଗେ ଟିକେ କଥାବାର୍ତ୍ତା ହେଇକରି ଆମେ ସିଧା କଥାବାର୍ତ୍ତା ଟିକେ ହେଲୁ, ବେଶୀ ଦିନ ମିଲଲୁ ନା, ସେଥିର୍ ଲାଗି।